ହ୍ୟାଲୋ, ନମସ୍କାର। ଆଉ ଏକ ନୂଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ। ଆସୁନ୍ ଦେଖମା 2022-23ର ରବି ସିଜନ୍‌ର ଧାନ କାର୍ଡ଼ର ଲିଷ୍ଟ। ଆପଣମାନେ କେନ୍ତା କରି ଚେକ୍ କରବେ, ନିଜର ମୋବାଇଲରେ ଦେଖିପାରବେ। ପହେଲା ଆପଣ ଯେନ୍ସି ବି ଗୁଟେ ବ୍ରାଉଜର୍‌କେ ଓପନ୍ କରବେ। ଓପନ୍ କରି ସାରଲା ପରେ ଗୁଗୁଲକେ ଓପନ୍ କରବେ। ଗୁଗୁଲ ଓପନ୍ ହେଲା ପରେ ଡାଇରେକ୍ଟ ଇ ଜାଗାରେ ଆପଣ ଲେଖିଦେବେ ଧାନ କାର୍ଡ଼ ବୋଲିକରି। ଧାନ କାର୍ଡ଼ ଲେଖିଦେଲେ କି ତାର୍ ୱେବସାଇଟ୍ ମାନେ ଆସିଯିବା। ଦେଖୁନ୍, ଫୁଡ୍ ଓଡ଼ିଶା ତାର୍ ଅଫିସିଆଲ୍ ୱେବସାଇଟ୍ ଏ। ଫୁଡ୍ ଓଡ଼ିଶାକେ ନି ଯାଇକରି ଆପଣ ତଲକେ ଟିକେ ଆଇବେ। ଆର୍ ଦେଖୁନ୍, ଉପରେ ଓଡ଼ିଶା PDS ଯେନ୍ ଅଛେ, ସେ ଜାଗାରେ ଦେଖୁନ୍, ତଲେ ଫାର୍ମର ରେଜିଷ୍ଟ୍ରେସନ୍ ରିପୋର୍ଟ ଲେଖା ହେଇଛେ, ସେନ ଏକା କ୍ଲିକ୍ କରବେ। ସେନ କ୍ଲିକ୍ କଲା ପରେ ଦେଖୁନ୍, ସବୁ ଜିନିଷ୍ ଆସିଗଲା। Year, season, search farmer name। ଆପଣ ସିଜନ୍‌କେ ବଦଲେଇ କରି ରବି କରିଦେବେ। ରବି କରି ସାରଲା ପରେ ଆପଣ ଯିବେ ଡିଷ୍ଟ୍ରିକ୍ଟ, ଯେନକି ଆପଣ ଡିଷ୍ଟ୍ରିକ୍ଟ ନିଜରଟା ସିଲେକ୍ଟ କରବେ। ତାରପରେ ଆଏବା ବ୍ଲକ୍। ଆପଣଙ୍କର ଯେନ୍ ବି ବ୍ଲକ୍ ହେଇଯାଇଥିବା, ଏନ ଶୋ କରବା, ସେ ବ୍ଲକ୍ ନ କ୍ଲିକ୍ କରବେ। କ୍ଲିକ୍ କଲା ପରେ ତାରପରେ କେ ଆଏବା ସୋସାଇଟି, ଆପଣଙ୍କର କେନ୍ ସୋସାଇଟି ଏ। ସୋସାଇଟିକେ କଲେ ଆପଣଙ୍କର GP, GP କରି କରି ଆପଣ ଡାଇରେକ୍ଟ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଦେଖୁନ୍, ଯେତେ ବି ନୂଆ ଲିଷ୍ଟ ଆସିଗଲା। ତାରପରେ ଯଦି ଆପଣ GP direct ଯଦି ଆପଣଙ୍କର ଗାଁର ଦେଖବାର ଅଛେ ବୋଇଲେ ଜାଗାରେ କ୍ଲିକ୍ କରବେ। GPରେ ଯେତେଟା ଗାଁ ଅଛେ, ସେ ଗାଁର ନାମ ବାହାରବା। ଆପଣଙ୍କର ନିଜର ଗାଁ ନ କ୍ଲିକ୍ କରବେ, ତାରପରେ ଶୋ କରବେ। ଦେଖବେ, ଆପଣଙ୍କର ଆଗାଡ଼େ ବାହାରି କରି ପଲେଇ ଆଏଲା ଯେତେ ନୂଆ କାର୍ଡ଼ ଆସିଛେ। ତାରପରେ ଏ ସାଇଡ଼୍‌ରେ ଦେଖୁନ୍, ଅଲ୍ ବଟନ୍‌ର ଅଲ୍ ଅଛେ, ଅଲ୍ ବଟନ୍ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣଙ୍କର ସବୁ ଯାହା ବି ଧାନ କାର୍ଡ଼ ହେଇଥିବା ନୂଆଟା, ସବୁର ଲିଷ୍ଟ ପଲେଇ ଆଏବା। ଦେଖୁନ୍, ଏନ ଫାର୍ମର ନାଁରେ ଦେଖବେ। ଫାର୍ମର ନାଁ ପରେ ଫାର୍ମର ନାଁ ଓଡ଼ିଆରେ ଲେଖା ହେଇଛେ। ଏଇଟା ହଉଛେ ଫାର୍ମର କୋଡ୍, ଯେନ୍ ଫାର୍ମର କୋଡ୍‌କେ ଆପଣମାନେ କମ୍ପ୍ଲେନ୍ କଲା ବେଲେ ୟୁଜ୍ କରାହେସି। ଏଇଟା ହଉଛେ ଆପଣଙ୍କର ଫାର୍ମର କୋଡ୍। ଆଉ ଏଇ ଜିନିଷ୍‌କେ ଆପଣ ସ୍କ୍ରିନସଟ୍ କରି କରି ରଖିଥଉନ୍, ଯେତେବେଲେ ଆପଣ କାର୍ଡ଼ରେ ଯଦି କିଛି ପ୍ରୋବ୍ଲେମ୍ ହେଲା ବେଲେ ପଛେ ଫାର୍ମର କୋଡ୍ ବତେଇ କରି ଆପଣ କମ୍ପ୍ଲେନ୍ କରିପାରବେ। ଏଇ ଜାଗାରେ ଦେଖୁନ୍, ସାଇଡ଼୍‌ରେ ପେଣ୍ଡିଂ ବୋଲି ଲେଖା ହେଇଛେ। ଇ କାର୍ଡ଼ ଯେନ୍‌ଟା ସୋସାଇଟି ନୁ ତ ଅପଲୋଡ଼ ହେଇଗଲାନ, ଉପରେ ପଠା ହେଇଛେ, ପେଣ୍ଡିଂ ଅଛେ। କାହାରଟା କେତେ କୁଇଣ୍ଟଲ ହେବା, ଭେରିଫାଏ ହେଇ ସାରଲା ପରେ ଆପଣମାନକେ ମେସେଜ୍ ଆଏବା। ମେସେଜ୍ ହେଇ ସାରଲା ପରେ ଆପଣମାନେ ଜାନବେ ନ କାହାନ କେତେ କୁଇଣ୍ଟଲ ହେଲାନ। ବାକି କାର୍ଡ଼ଟା କନଫର୍ମ ହେ ଯେ ଏତ୍କି ଲୁକ କାର୍ଡ଼ଟା ନିହାତି ଜରୁର ଆଏବା। ହୁଏତ ଆପଣମାନଙ୍କରଟା କମ୍ ଆସିପାରେ, ବାକି କାର୍ଡ଼ ଆଏବା। ଧନ୍ୟବାଦ।